ନମସ୍କାର, ମୁଇଁ ବୃନ୍ଦାବନ ମେହେର। ବର୍ତ୍ତମାନ ଷ୍ଟୁଡିଓ ମେଲୋଡି ବରଗଡ଼ରେ ଆମେ ଅଛୁ। ବହୁତ ସୁନ୍ଦର ଗୀତଟେ ଆମେ କରିଛୁ। ଆପଣମାନେ ଜାନୁଛନ୍, ସୋସିଆଲ ମିଡିଆରେ ଛି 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 ରେ ନନିର ବହୁତ ମାନେ ଜବରଦସ୍ତ ଭାଇରାଲ ହଉଛେ। କିନ୍ତୁ ଆମେ ଭାଇରାଲ ଗୀତକେ ବନେଇକରି ଆମେ ଟିଆରପି ନେବା ଉଦ୍ଦେଶ୍ୟରେ ନାଇଁ କରି, ସେଟାକୁ ଆମେ ନୂଆ ଷ୍ଟାଇଲରେ, ଗୋଟେ ଭିନ୍ନ ଧରଣରେ ଗୋଟେ ମୁଇଁ ନୂଆ କମ୍ପୋଜିସନ୍ କରିଛେ, ସମ୍ବଲପୁରୀ ଢାଞ୍ଚାରେ କରିଛେ। ଆଉ ସେ ଗୀତର ଆମେ କୌଣସି ଜିନିଷ କାଇଁ ଫଲୋ ନାଇଁ କରି। ଛି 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 ରେ ନନି ଗୋଟେ ସମ୍ବଲପୁରୀ ୱାର୍ଡ ଏ, ସେ ୱାର୍ଡକେ ନେଇକରି ମୁଇଁ ଗୋଟେ ଗୀତ କରିଛେ, ଗୋଟେ ରୋମାଣ୍ଟିକ ମାନେ ଗୀତ ହେଇଛେ, ଆପଣମାନେ ଡ୍ୟାନ୍ସିଂ ରୋମାଣ୍ଟିକ ଗୀତ। କିନ୍ତୁ ଯିଏ ଗାଇଛନ୍ ମୋର୍ ଲେଖା ମୋର୍ ସଙ୍ଗୀତରେ, ସେ ପ୍ରଥମ କରି ଫାର୍ଷ୍ଟ ଟାଇମ୍ ଦୁଇ ଜଣ ଷ୍ଟୁଡିଓ ଗାଇଛନ୍। ସେ ଭାଇ ଭଉଣୀ ପୁରା ଫାର୍ଷ୍ଟ ଟାଇମ୍ ହେଇଛନ୍, ଫାର୍ଷ୍ଟ କରି ମୋର୍ ମାନେ ମ୍ୟୁଜିକ୍ରେ ଗାଇଛନ୍। ଆମେ ପ୍ରଫେସନାଲ ସିଙ୍ଗର, ବହୁତ ନାମୀ ଦାମୀ ସିଙ୍ଗର ବହୁତ ଗୀତ ଶୁନୁଛୁ। ଆମେ ଯଦି ନୂଆ କଳାକାରକୁ, ଯେନ୍ ମାନେ ନୂଆ ମାର୍କେଟକେ ଆସୁଛନ୍, ନୂଆ ଯେନ୍ ମାନେ ନିଜର ପ୍ରତିଭାକେ ଦେଖାବାର୍ ଲାଗି ଚାହୁଁଛନ୍, ଯଦି ଆମେ ତାଙ୍କୁ ସୁଯୋଗ ଦେମା, ଯଦି ସେ ସୁଯୋଗ ସେମାନେ ପାଇଲା ପରେ ଆପଣମାନେ ତାଙ୍କୁ ଯଦି ଆଶୀର୍ବାଦ କରବେ, ସ୍ନେହ ଶ୍ରଦ୍ଧା ଦେବେ ବେଲେ ମତେ ଲାଗ୍ବା ମୋର୍ ପରିଶ୍ରମର ମୂଲ୍ୟ ସାର୍ଥକ ହେବାର ସାଙ୍ଗେ ସାଙ୍ଗେ ଆଗାମୀ ଯେନ୍ କଳାକାର ମାନେ ଆମର କଳାକାରୀ ଲାଇନ୍କେ ଆସବେ, ସଙ୍ଗୀତ ଦୁନିଆରେ ପାଦ ଦେବେ, ସେମାନେ ବି କିଛି ଶିଖିପାରବେ, ଜାନିପାରବେ, ନିଜର ତାକର ମନ ଭିତରେ ଅଦମ୍ୟ ସାହସ ଭରି ଆସବା ଆର୍ ଗୀତ ଗାଇବାର୍ ଲାଗି ଇଚ୍ଛା ପ୍ରକାଶ କରବେ। ତେବେ ମୁଇଁ କହିଦେଲେ ନାଇଁ ହୁଏ, ଆସୁନ୍, ଆପଣମାନେ ଭାବୁଥିବେ, ଆମର ଭିଡ଼ିଓକେ ସେୟାର କରୁନ୍, ସମସ୍ତଙ୍କର ପାଖେ ପହଞ୍ଚନ୍। ବହୁତ ଜଲ୍ଦି ଆସୁଛେ, ଆପଣମାନେ ଦେଖବେ ଗୋଟେ ଜବରଦସ୍ତ ସମ୍ବଲପୁରୀ ରୋମାଣ୍ଟିକ ଡ୍ୟାନ୍ସ ପ୍ୟାଟର୍ନର ଗୀତ, ଛି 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 ରେ ନନି, ସମ୍ବଲପୁରୀ ଗୀତ। ତେବେ ମୁଇଁ ଅନୁରୋଧ କରମି, ଟିକେ କେନ୍ତା ଗାଇଛନ୍ ଟିକେ ପଦେ ଶୁନମା, ମାଷ୍ଟରିଂରେ ଆହୁରି ଭଲ୍ ଲାଗ୍ବା। ଠିକ୍ ଗାଇବ। ରେଡି? ବହୁତ ଜବରଦସ୍ତ ଗାଇଛନ୍ ଗୋବିନ୍ଦ ଆର୍ ସସ୍ମିତା। ବହୁତ ବଢ଼ିଆ ଗାଇଛନ୍। ଯେ ଗାଇଛନ୍ ସେ ହଉଛନ୍ ଆମର ସସ୍ମିତା, ବଲାଙ୍ଗୀରର, ଆଉ ଜଣେ ଆମର ଅଛନ୍ ଆମର ଗୋବିନ୍ଦ ଭାଇ, ବହୁତ ସୁନ୍ଦର ଗାଇଛନ୍। ବହୁତ ସୁନ୍ଦର ହେଇଛେ ଗୀତ। ମୁଇଁ ଅନୁରୋଧ କରମି ଆମର ସସ୍ମିତାକୁ, ଯେହେତୁ ଫିମେଲ୍ ଭଏସ୍ରେ ଫାର୍ଷ୍ଟ ଟାଇମ୍ ଗାଇଛନ୍, ଟିକେ ସସ୍ମିତା କହ, ଫାର୍ଷ୍ଟ ଟାଇମ୍ ଛି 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 ରେ ନନି ଗାଇଛ ବରଗଡ଼ ଷ୍ଟୁଡିଓ ମେଲୋଡିରେ ମୋର୍ ଲେଖା ମୋର୍ ମ୍ୟୁଜିକ୍ରେ, ତ କେନ୍ତା ଲାଗୁଛେ ଦର୍ଶକମାନକେ ଟିକେ କହ। ବହୁତ ବଢ଼ିଆ ଲାଗୁଛେ। ବୃନ୍ଦାବନ ଆଜ୍ଞା ମତେ ବହୁତ ବଢ଼ିଆ ଗୀତ ଦେଇଛନ୍ ଆର୍ ମୁଇଁ ଗାଇଛେଁ। ଆରୁ ଆପଣମାନଙ୍କର ଆଶୀର୍ବାଦ ଯଦି ହେବା ବେଲେ ଆଉ ଆଗକେ ଭଲ୍ ଗୀତ ଗାଇ ପାରମି, ସେଥିର୍ ଲାଗି। ତମେ ଯେହେତୁ ଫାର୍ଷ୍ଟ ଟାଇମ୍ ଗାଇଛ, ଆଉ ତମର ମନ ଭିତରେ କେତେ ଆଶା ଥିଲା ଯେ ମୁଇଁ ଦିନେ ନା ଦିନେ ଷ୍ଟୁଡିଓକେ ଯାଇକରି ଗୀତ ଗାଇମି? ଆଜି ଫାର୍ଷ୍ଟ ଟାଇମ୍ ତମେ ଷ୍ଟୁଡିଓକେ ଆସିକରି ଗୀତ ଗାଇଲ, ମୋର୍ ମାଧ୍ୟମରେ ଗାଇଲ। ମୁଇଁ କିନ୍ତୁ ସବୁ କିଛି ନୁହେଁ ସେ, ଦର୍ଶକମାନେ ହଉଛନ୍ ସବୁ କିଛି। ତାଙ୍କର ଭଲ ପାଇବାର ଅଛେ ବୋଲିକରି ଆଜି ତମକୁ ଦୁଇ ଜଣକୁ ମୁଇଁ ଗୀତ ଗାଇକରି ତାଙ୍କର ସାମ୍ନାକେ ଆନି ପାରୁଛେ। ତ ଦର୍ଶକମାନକେ କାଣା କହବ ତମେ ସ୍ପେଶାଲି? ଦର୍ଶକମାନକୁ ଏଇଟା କହେମି ଯେ ତାର୍ ମାନେ କି ମତେ ବହୁତ ଭଲ ପାଇବାର ଦଉନ୍ ଆର୍ ବହୁତ ଲାଇକ୍ ସବସ୍କ୍ରାଇବ୍ କରୁନ୍ ଯେ ମୁଇଁ ଆଗକେ ଭଲ୍ ଗୀତ ଗାଇ ପାରମି ଆର୍ ଟିକେ। ଗୋବିନ୍ଦ ଭାଇଙ୍କୁ ଅନୁରୋଧ କରମି, ପଦେ କହେବେ, ଫାର୍ଷ୍ଟ ଟାଇମ୍ ଗାଇଛନ୍ ସେ ବି ବରଗଡ଼ ଷ୍ଟୁଡିଓରେ। ନମସ୍କାର, ସବୁ ଦର୍ଶକମାନଙ୍କୁ ମୋର ନମସ୍କାର। ମୁଇଁ ବୃନ୍ଦାବନ ଆଜ୍ଞାଙ୍କର ନିର୍ଦ୍ଦେଶନାରେ ଫାର୍ଷ୍ଟ ଟାଇମ୍ ଷ୍ଟୁଡିଓ ମେଲୋଡିରେ ଗୋଟେ ଗୀତଟେ ଗାଇଛେଁ। ଆଉ ମୁଇଁ ଆଶା କରୁଛେଁ ଆପଣମାନେ ଆମକୁ ସପୋର୍ଟ କରବେ, ଆଉ ଆଗକେ ଯେନ୍ତା ଭଲସେ ଗୀତ ଗାଇମୁ ହେନ୍ତା ଆଶୀର୍ବାଦ କରବେ ବୋଲି ମୋର ଆଶା। ଠିକ୍ ଅଛେ, ଟିକେ ଖାଲି ପାଟିରେ ଟିକେ ଛି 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 ରେ ଟିକେ କହିଦିଅ। ଛି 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 ରେ ନନି, ଛି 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 ଛି। ଛି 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 ରେ ପିଲା, ଛି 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 ଛି। ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ମୋର କହବାର ଉଦ୍ଦେଶ୍ୟ ହେଲା, ଆମେ ନୂଆ କଳାକାରକୁ ସବୁବେଲେ ସମ୍ମାନ ଦେମା, ସ୍ୱାଗତ କର୍ମା, କାରଣ ସେମାନଙ୍କର ଭିତରେ ବି ବହୁତ ସାହସ ଅଛେ। ଆମେ କୌଣସି କଳାକାରକୁ ଦେଖିଦେଲା ପରେ ପରିହାସ କରବାଟା ନାଇଁ ସେ, କି ଅସମ୍ମାନ କି ଅପମାନ ଦେବାଟା ନାଇଁ ସେ। ଯେକୌଣସି ଆଲବମ୍ ହଉ, ଫିଲ୍ମ ହଉ, ନାଟ ହଉ, ଦଣ୍ଡ ହଉ, ପାଲା ହଉ, ଯେକୌଣସି ବର୍ଗର କଳାକାର ହଉ, कलाकार किसी का दिया हुआ जागीर नहीं, खुद सरस्वती का दिया हुआ एक आशीर्वाद है। କଳାକାର ଯଦି ଗାଇ ନାଇଁ ଜାନଲେ କି ଆପଣକେ ଭଲ୍ ନାଇଁ ଲାଗଲା ବେଲେ କମେଣ୍ଟରେ ଆପଣ ସଜେସନ୍ ଦେବେ ଯେ ଇ ଭାଇ ବହେନ୍ ମାନେ କେନ୍ତା କଲେ ଭଲ୍ ଲାଗ୍ବା, କି ମତେ ବି ସଜେସନ୍ ଦେବେ କେନ୍ତା ଲାଗଲେ ଭଲ୍ ଲାଗ୍ବା। କାରଣ କଳାକାର ମାନଙ୍କର ଯଦି ମନ ଭାଙ୍ଗିଦେମା ଏଛନ୍, ଏବେ ନୂଆ ନୂଆ ଆମେ ଗଛ୍ ଜଗଉଛୁ, ପାଏନ୍ ଟିକେ ଦଉଛୁ, ଯଦି ଗଛ୍କେ ଆମେ ଯଦି ପାଏନ୍ ନାଇଁ ଦେମା, ଯଦି ମାନେ ପାଏନ୍ ଦେବାଟା ଯଦି ଭୁଲି ଯିମା ବେଲେ ସେ ଗଛ୍ ଯେନ୍ତା ନି ଜିଏ, କଳାକାର ମାନେ ମଧ୍ୟ ଜିଇ ନି ପାରନ୍ କଳାକାରୀ ଲାଇନ୍ରେ। ତେଣୁ ମୁଇଁ ଭାବୁଛେଁ ନିଶ୍ଚିତ ଭାବରେ ମୋର୍ ଦର୍ଶକମାନେ ହଉଛନ୍, ଆପଣମାନେ ହଉଛନ୍ ମୋର୍ ଲାଗି ଭଗବାନ, ଆପଣ ନିଶ୍ଚିତ ଭାବରେ ସପୋର୍ଟ କରବେ, ଭାଇ ଭଉଣୀ ଗୀତକେ ମାନେ ସେୟାର କରବେ। ବହୁତ ଜଲ୍ଦି ଆସୁଛି ସମ୍ବଲପୁରୀ ଗୀତ, ସମ୍ବଲପୁରୀ ଢାଞ୍ଚାରେ, ସମ୍ବଲପୁରୀ ପ୍ୟାଟର୍ନରେ, ଛି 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 ରେ ନନି। ଧନ୍ୟବାଦ, ନମସ୍କାର।